ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ମୋର୍ ନୁ ବଡ଼୍ ଯେତେ ମୋର୍ ଭିଡିଓ ଦେଖୁଛନ୍, ତାକୁ ସମସ୍ତଙ୍କୁ ନମସ୍କାର। ଇଟା ଜନ୍ମାଷ୍ଟମୀ ଦିନ ସକାଲର୍ ଭିଡିଓ ଏ। ଆମେ କଲସ୍ ବୁଡ଼େଇ ଯାଏସୁଁ, ଦେଖବେ ଆମର୍ ପରାର୍ ଜନ୍ମାଷ୍ଟମୀ କେନ୍ତା ମନାସନ୍ ଯେ। ମୁଇଁ ଇଟା ଇହାନି ସକାଲେ ମେକଅପ୍ ଟିକେ ହଉଛେଁ। ଫ୍ରେଣ୍ଡସ୍ ମାନେ, ଆମେ ଯାଉଛୁଁ ଇହାନି କଲସ୍ ବୁଡ଼ି, ବାହାରି ଗଲୁନ। ଦେଖବେ ଆମର୍ ପଡ଼ାର୍ କଲସ୍ ବୁଡ଼ି କେନ୍ତା କରସୁଁ, ପୂଜା ପାଠ୍ କେନ୍ତା କରସନ୍ ଯେ। ହାଇ ଫ୍ରେଣ୍ଡସ୍, ମୁଇଁ ବାହାରି ଗଲିନ ଜନ୍ମାଷ୍ଟମୀ ଲାଗି। ଦେଖୁନ୍ ମୋର୍ ଡ୍ରେସ୍। ଚାଲୁନ୍ ଫ୍ରେଣ୍ଡସ୍, ଦେଖବେ ଆମେ ଆମର୍ ପଡ଼ାନୁ ଜନ୍ମାଷ୍ଟମୀ କେନ୍ତା ମନାସୁଁ ଯେ। ହାଇ ଫ୍ରେଣ୍ଡସ୍, ଆମେ ପଲେଇ ଆଇଲୁନ ଯେନୁ ଜନ୍ମାଷ୍ଟମୀ କରବେ। ଦେଖବେ ଆମର୍ ମାଷ୍ଟର ପଡ଼ା ଜନ୍ମାଷ୍ଟମୀ। ଆପଣମାନଙ୍କୁ କେନ୍ତି ଭଲ୍ ଲାଗଲେ କମେଣ୍ଟରେ କହେବେ। କର୍ପୂର ଆରତିକଂ ସମର୍ପୟାମି। ॐ गणेशो भास्करो विष्णुः शङ्करश्चण्डिका तथा पञ्चधा देवता च तां सम्पूजा विधीयते। ॐ आधारशक्त्यादिपीठदैवतेभ्यो एषते कर्पूरारतिकं समर्पयामः। यानि कानि च पापानि जन्मान्तरकृतानि च तानि सर्वाणि नश्यन्तु। प्रदक्षिणं पदे पदे कर्पूरारत्यान्ते आचमनीयं स्वधा। ଦେଖୁନ୍ ଫ୍ରେଣ୍ଡସ୍, ଆମର୍ ଜନ୍ମାଷ୍ଟମୀର ପୂଜା ସରିଗଲାନ। ଇହାନେ ମୁଇଁ, ମୋର୍ ସାଙ୍ଗ, ମୋର୍ ମାସି, ମୋର୍ ଦିଦିମାନେ ଆମେ ସଭି ଫଟୋ ହଉଛୁଁ। ମୁଇଁ ଏତେ ଦୂର ମୋର୍ ଭିଡିଓକେ ଏଣ୍ଡ କରମି। ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ ଅର୍ ସେୟାର କରବେ ଅର୍ ସବସ୍କ୍ରାଇବ୍ କରବେ। ବାଏ।